ମୋର୍ ଗାଏ ହଜି ଯାଇଛେ, ନି ମିଲବାର୍, କେନ୍ତା କରବି? ସୋ ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ତୁମେମାନେ? ମୁଇଁ ଟିକେ ପାତଲା ହେଇକରି ଅଛେଁ। ତ ସ୍ୱାଗତ ଅଛେ ମୋର୍ ଆଉ ଗୁଟେ ବ୍ରାଣ୍ଡ ନ୍ୟୁ ଧମାକାଦାର ଭିଡ଼ିଓରେ ତୁମକେ ମାନକେ। ତ ଫେର୍ କା ବହୁତ ଦିନ ପରେ ଆଜକା ମୁଇଁ ଯାଉଛେଁ ସୁନ୍ଦରଗଡ଼କେ। ଥମ୍ବନେଲ୍ ଦେଖିକି ଜାନି ପାରୁଥିବ କାଏଁଥିର୍ ଲାଗି ଯାଉଛେଁ ଯେ। ଭିଡ଼ିଓକେ ଲାଷ୍ଟ କରି ଦେଖବ, ଭିଡ଼ିଓ ଟିକେ ଅଲଗା ଟାଇପ୍‌ର, ଅଲଗା କିସମର ହେବା। ତ ଭିଡ଼ିଓକେ ଜଲ୍ଦି ସେ ଷ୍ଟାର୍ଟ କରୁଁ। ତ ଦେଖିପାରୁଥିବ, ଏଟା କେଡ଼େ ବଡ଼ ଚଢ଼େଇଟା ପୁରା ସେ ଜାଗାରେ ଅଛେ, ଏତେ ଗଦି ଯାଇଛେ ପୁରା। ସବୁନୁ ବଡ଼ ଚଢ଼େଇଟା ଆମର୍ ସୁନ୍ଦରଗଡ଼ ଯିବା ରାସ୍ତାରେ। ଏଟା ମୁଇଁ ଭ୍ଲଗ୍ ସୁଟିଂ କରୁଛେ ଆମର୍ ଗାଁ ନୁ 8-9 କିଲୋମିଟର ଦୂରକେ ଆସିକିରି। ଜିନ୍ଦଗି ଥି କେଭେ ନାଇଁ ଚଢ଼ି କି ବଡ଼ ଚଢ଼େଇଟା ବି ସାଇକେଲ ଥିକା। ସାଇକେଲ ମୋର୍ MT 15 ଥି, ଦେଖିପାରୁଥିବ MT 15 ମୋର୍। ତ ବହୁତ ଦେର ବାଦ ଘାଟି ଚଢ଼ିଗଲି। ଆଉ ଇଆଡ଼େ ଜଷ୍ଟ ଆଉ ଟିକେ ଜଷ୍ଟ ଘାଟି ଅଛେ। ତ ଦେଖିପାରୁଥିବ, ମୋର୍ ହାଲତ ପୁରା ଗହଦି ଗହଦି କେନ୍ତା ହେଇଗଲି ନ ଯେ। ଆଉ ଆଗଦି ଯେ ଲାଗ୍ବା 8-9 କିଲୋମିଟର। ତ ଦେଖିପାରୁଥିବ, ସାଇକେଲ ଚଲେଇ ଚଲେଇ ଅଧା ତ ନିହା ଆସେ, ଏଖନୁ 500 ସେ ଲାଗଲାନ, ଟଣ୍ଟି ଶୁଖିଗଲାନ। ଇଟା ଚଢ଼ାନ ଚଢ଼ିଥିଲି, ଇଟା ଉତରାନ ତାର ଦେଖିପାରୁଥିବ। ଏଖେନ୍ ଟିକେ ହାଇ ଲାଗ୍ବା ଉତରାନଟା, ଦେଖିପାରୁଥିବ ପୁରା ଗହଦି ଗହଦି ଚେହେରା ପୁରା। ଓ ଭାଇ, ବହୁତ ଗହଦି ଗଲି ନ, ଟିକେ ଏଇନା ରେଷ୍ଟ ମାରି ଦେସି। ଗହଦି ଗଲି ନ, ପୁରା ଭିତରେ ପାଏନ୍ ପାଏନ୍ ହେଇଗଲାନ। ଯଦି ରେଷ୍ଟ କରି କରି ନି ଗଲେ ହେଲେ ସୁନ୍ଦରଗଡ଼ ପହଞ୍ଚବାର୍ ପୁରା ସାର୍ଟ ଭିଜି ଯିବା। ଥକା ବହୁତ ଲାଗୁଛେ। ଚଢ଼ାନ ଚଢ଼ବାର୍ ତି ମୋର୍ 18 ବାଜି ଯାଇଛେ ପୁରା। ଉତରାନ ଟିକେ ହାଇ ଲାଗଲା। ଏଖନ ଯିବାର ଅଛି ଆଗଦି ଆଉ। ଆରେ ୟାର, ବହୁତ ଗାଡ଼ି ଯାଉଛେ ଆଜକା। ଓ ଭାଇ, ଫେର୍ ଗା ଗୁଟେ ଛୋଟ ଚଢ଼ାନ। ତ ଭାଇ ଲୋକ୍, ଅଧାତିଆନ ଥି ଅମଚିଗଲି ନ, ଆଉ ଆଗଦି ଯିବାର ଅଛି 3 କିଲୋମିଟର। ତାର ଅମଚି ଯିବି ଟାଉନ୍‌କେ, ତାରନୁ କାଏଁ କାଏଁ କାମ କରୁଛେଁ ଦେଖୁଁ। ଆଜକା ଟିକେ ଅନକମ୍ଫର୍ଟେବଲ୍ ଅଛେଁ ଟିକେ ଭିଡ଼ିଓ ବନାବାର ଟିକେ। ବହୁତ ଦିନୁ ଭ୍ଲଗ୍ ଭିଡ଼ିଓ କରି ନି ଆସି ଚ୍ୟାନେଲ୍, ସେଥିର୍ ଲାଗି ଭାବଲି କାମ ଫେର୍ କରିଦେମି, ଆଉ ଭ୍ଲଗ୍ ଭିଡ଼ିଓ କରି ଗୁଟେ ସୁଟିଂ କରି ପକାମି। ତ ଦେଖୁଁ ଆଗକେ କାଣା ହଉଛେ ଯେ। ଥକା ନି କହ, 500 ସେ ଲାଗଲା ନ, କେନ ନଲକା ପାଇଲେ ଟିକେ ପିଇଦେମା ପାନି ଟିକେ। ତ ଭାଇ ଲୋକ୍, ମିଲୁଛେଁ ତୁମକେ ଯେତେକନ୍ ଟାଉନ୍ ପହଞ୍ଚିବେ ତେକନ୍। ସତ୍ କହେମି ବେଲେ ଭାଇ ଲୋକ୍, ପାନି ବୋତଲଟେ ଆନବାର କଥା ମୋକେ, ନି ଆନିକରି ମିଷ୍ଟେକ୍ କରିଦେଲି। ଦେଖିପାରୁଥିବ ଏଇ ଜାଗାଟା, ଇ ଜାଗା ସେଟା ଯେନେ କପଲ୍ ମାନେ ଆସନ୍ ଗପା ଗପ କରସନ୍। मतलब कुछ भी। ପଛ୍ ଦେଖିପାରୁଥିବ, କପଲ୍ ଗୁଟେ ହେଇକରି କଥାବାର୍ତ୍ତା ଲାଗୁଛନ୍। ଓ ଭାଇ, ସାଇକେଲ ମୋଟୋ ବ୍ଲଗିଂ। ଆଉ ଜଷ୍ଟ ଟିକେ ଦୂର ଅଛେ ସୁନ୍ଦରଗଡ଼, ପହଞ୍ଚିଗଲି ନା। ବହୁତ ଜୋର ସେ ଥକା ଲାଗୁଛେ। ପାନି ନି ଆନିକରି ବହୁତ ବଡ଼ ଭୁଲ କରିଦେଲି ଏଖେନ୍। ଟଣ୍ଟି ଆଡ଼େ ପୁରା ବହୁତ ଆଣ୍ଟି ଜଲୁଛେ। ତ ଏନେ ରେଷ୍ଟ ଟିକେ ମାରିଦେମି। ଭାଇ ଲୋକ୍, ବହୁତ ବଡ଼ ଭୁଲ କରିଦେଲି, ପାନି ନି ଆନିକରି ପୁରା ଟଣ୍ଟିଟା ଜଲି ଯାଉଛେ ପୁରା। ସାର୍ଟ ଭିଜିଗଲାନ ପୁରା ପଛ୍ ସାଇଡ୍‌ଟା। ନେ 5-10 ମିନିଟ୍ ରେଷ୍ଟ କରସିନ୍। ତାହେଲେ ଭାଇ ଲୋକ୍, ତୁମକେ କହିଦେସେଁ କାହେଁ ନା ଯେ ଆଜକେ ମୁଇଁ ଯାଉଛେଁ ସୁନ୍ଦରଗଡ଼କେ। ତ ବହୁତ ସାରା କାମ ଅଛେ, ଆଉ ଦେଖିପାରୁଥିବ ଚୁଟିଟା ବି କେତେ ବଢ଼ି ଯାଇଛେ। ଆରେ ବି ଟିକେ କଟ୍ କର୍ମା, ଦେଖମା କେନ୍ ପ୍ରକାର ହଉଛେ ଯେ। ତ ଜଲ୍ଦି ସେ ଯେନ୍ ସୁନ୍ଦରଗଡ଼ ଆଉ ଜଷ୍ଟ ଟିକେ ଦୂର ଅଛେ। ଆଗେ ଦେଖିପାରୁଥିବ ଘରଟେ ଦିଶୁଛେ। ଏ ଘର୍ ନୁ ଟିକେ ଆଗଦି ଜଷ୍ଟ ବସ୍ ଷ୍ଟାଣ୍ଡ ଅଛେ, ତାର୍ ନୁ ଆଗଦି ଟାଉନ୍‌ଟେ। ତ ଜଲ୍ଦି ସେ ଯାଉଁ ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ଭ୍ଲଗ୍ ଭିଡ଼ିଓ ବନାବାଟା ବହୁତ ହାର୍ଡ ହେ, ଯେନ୍ ନା କହୁଥିବ ଆସାନ ହେ, ନାଇଁ, ବହୁତ ହାର୍ଡ ହେ। ମୋର୍ ତ ମା'କେ ଟଣ୍ଟି ଶୁଖିଗଲାନ। ତ ଫାଇନାଲି ଭାଇ ଲୋକ୍, ଟାଉନ୍ ଭିତରେ ପହଞ୍ଚିଗଲି। ଏଖେନ୍ ଦେଖୁ କେନେ ଚେଞ୍ଜ କରୁଁ 500 ଟଙ୍କାର। ଖୁଚୁରା ନା ଟିକେ। ଦା, ଚିହ୍ନଲ କେ? ଖୁଚୁରା କେତେ ମିଲବା 500 ଟଙ୍କାର? ହଁ, ମିଲବା, ଆଚ୍ଛା। ହଁ, ପାନି ଟିକେ ଦିଅ ସିନେ। ମେନ୍ ଲୋଭରେ ପାନି ଦେଇଦେଲେ ଆତ୍ମା ଶାନ୍ତି ହେଇଯାଉଛି। କେଲା ଖାଇବୁ? ଇଟା ନି ଦେ, ୟୁଟ୍ୟୁବରେ ସେଟା। ଭାଇ ଲୋକ୍, ଚେଞ୍ଜ ନି ଥାଏ, 500 ଟଙ୍କା ଚେଞ୍ଜ କରୁଛେଁ, ତାନୁ ଆଗଦି ଯିମା। ତ ଚେଞ୍ଜ ମିଲିଗଲା ଭାଇ ଲୋକ୍, ଚୁଟି ଫୁଟି ଟିକେ କଟାମା, ତାନୁ ଆଏମା ଫେର୍ ଇନକେ ନ। ତ ଆଗଦି ଯେ ଲାଗ୍ବା, ଏନୁ ଦୂରକେ ଯେ ଲାଗ୍ବା, ତାନୁ ଚୁଟି ଟିକେ କଟାମା, ତାନୁ ଆଏମା ଫେର୍ ଏଠାନକେ ନ। ତ ପହଲା ପାନି ଦୁକାନଟେ ଖୋଜୁଁ, ଯେନେ ଥଣ୍ଡା ପାନି ମିଲିଯିବା। ଭାଇ, ବହୁତ ଶୋଷ ଲାଗୁଥିଲା, ବଟା ଜଲି ଯାଉଥିଲା ଏଟା। ଥଣ୍ଡା ପାନି ଗୋଟେ ଦେବ। ଭାଇ ଲୋକ୍, ଇଆଡ଼େ ଯେ ଲାଗ୍ବା ଆଗଦି 1 କିଲୋମିଟର ପାଖାପାଖି, ତ ଯାଉଁ ଆଗଦି ଜଲ୍ଦି ଜଲ୍ଦି। ତାନୁ ଦେଖମା କାଁ ହଉଛେ ଯେ ଆଗକେ। ତ ଆଗରେ ବହୁତ ଦୂର ଯାଇ ଲାଗ୍ବା, ଟିକେ 1 କିଲୋମିଟର ପାଖାପାଖି ଚାଲି ଚାଲି ଯାଇ ଲାଗ୍ବା। ଭାଇ ଲୋକ୍, ଦେଖୁଥିବ ଏଇ ଦୁକାନଟା, ଦିନ ଥିଲା ଏନେ ମୁଇଁ କାମ କରୁଥିଲି। ଭାଇ ଲୋକ୍, ଦେଖି ପାରୁଥିବ ହାଲତ କେନ୍ତା ହଉଛେ ଯେ। ତ ଇଆଡ଼େ ଯାଇ ଲାଗ୍ବା ଆଗଦି। ଆଉ ଜଷ୍ଟ ଟିକେ ଦୂର ଅଛେ, ପହଞ୍ଚିଗଲି ନ ଅଧାତିଆ ଦୂର। ବାଦଲ ପାଗ କରୁଛେ, ଫେର୍ ବି ବହୁତ ଗରମି ଅଛେ ପୁରା ଜାଗାଟା। ଜାଗାଟା ପୁରା ଗହତି ଭିଜିଗଲାନ, ଗହତି ନ ମରିଯିବାଟା ହେନ। ତ ଦେଖୁଁ କେନ୍ତା ଅଛେ ଯେ, ଦୁକାନ ଦୁକାନ ଖୁଲଛେ କି ନି ଯେ। ସେ ଲାଷ୍ଟ ମୁଡ଼ିକେ ଯାଇ ଲାଗ୍ବା। ଦେଖି ପାରୁଥିବ ଏଟା ସୁନ୍ଦରଗଡ଼ ମୁଡ଼ା। ଯେତ୍କି ତରା ତରା ଲୋକ୍ ଅଛନ୍, ସବୁ ମକେ ଦେଖି ମୁଡ଼ି ଅଛନ୍, ନାଇଁ କି 2 ନମ୍ବର ହେ ଟାଉନ୍ ଥି ଭ୍ଲଗିଂ। ଫେର୍ ବି ଚଲି ଯାଉଛେ ଯଥା କଥା। ଭାଇ ଲୋକ୍, ଚାଲି ଚାଲି ଫାଇନାଲି ଦୁକାନ ପହଞ୍ଚି ଗଲି। ଏଖେନ୍ ଦେଖୁଁ କାଁ କହୁଛନ୍ ଯେ ଦୁକାନ ବାଲେ। मारना है सब। हो जाएगा ना? ତ ଭାଇ ଲୋକ୍, ଫାଇନାଲି ଦୁକାନକେ ପହଞ୍ଚି ଗଲି। ଏଖନ ଦେଖୁଁ କାଁ ହଉଛେ ଯେ। तो भाई लोग है वो सो गए हैं। ତ ଭାଇ ଲୋକ୍, କ୍ରିମ୍ ଲାଗି ସାରିଲାନ, ଦେଖି ପାରୁଥିବ। अभी इसको कितना मिनट लगेगा धोने के लिए? वॉश करना फिर हो गया क्या? वॉश करना है, उसके बाद देखेंगे, नहीं होगा तो फिर से। I'm not thinking about the way you keep my world from spinning. I'm just thinking about your eyes. Just don't know if I've been faking or pretending, but I know I never felt so damn alive. I don't know if I believe the information given that there is someone by your side. Coming back inside my ଭାଇ ଲୋକ୍, 2-3 ଘଣ୍ଟା ବାଦ ଫାଇନାଲି ଖତମ ହେଇଗଲା ସବୁ କାମ ଇନର୍। ତ ଦେଖିପାରୁଥିବ କେନ୍ତା ଅଛେ ଷ୍ଟାଇଲଟା। ଏ ଭାଇ ମାରଲେ ରନ୍ଟା। ଭାଇ ଲୋକ୍, ସେଲୁନ୍ ପଲେଇ ଆଇଲି। ତରା ତରା ଟିକେ ଖାଲି ଭଲ୍ ନିକଲଲା। ଉପରଟା ଆଇରନ୍ ତ ଠିକ୍ ମାରିଛେ, ଲେକିନ୍ ରେଟ୍ ବହୁତ ନେଇଗଲା। କହେଲା 700 ଟଙ୍କା କହେଲା, ଲେକିନ୍ ବହୁତ ନେଇଗଲା। କହି ନି ପାରେ କେତେ ନେଲା ଯେ, ଲେକିନ୍ ବହୁତ ନେଇଗଲା। ତ ଦେଖିପାରୁଥିବ ଲୁକ୍ ଏଖେନ୍ କେନ୍ ପ୍ରକାର ଦିଶୁଛେ ଯେ। ବହୁତ ଦିନୁ ଭାବିଥିଲି ମୁଇଁ ଆଇରନ୍ ମରାମି ଭାବି କହିକିରି। ଆଜକା ଫାଇନାଲି ମରେ ପକାଲି ଆଇରନ୍, ଲେକିନ୍ ରେଟ୍ ବହୁତ ନେଇଗଲା। ଆଗାଡ଼ି ମାର୍କେଟ ଆଡ଼େ ଯିମା, ଛୁଟିଆ ମୁଟିଆ ଦୁଇଟା କାମ ଅଛେ, କରିଦେମା, ଘର୍ ଭାଗମା। ତ ଭାଇ ଲୋକ୍, ଏଖେନ୍ ଚପଲ ଦେଖି ଲାଗ୍‌ମା। ଦେଖୁନ୍, ଚପଲ ଦୁକାନ ତ ପହଞ୍ଚି ଗଲି। ଇଏ ଲାଗ୍‌ବା। ସବୁଆଡ଼େ ନଉଛ ଘର ନା? ହଁ। ତ ଭାଇ ଲୋକ୍, ଚପଲ ଚୁପଲ ସବୁ ଘିନି ସାରିଦେଲେ ଏଖେନ୍। ଆଇରନ୍ ମରାଲି, ସବୁ ଚୁଟିଟା ପୁରା ଆଁଖ ଦିନ ଢାପି ଦଉଛେ ଆଁଖକେ। ଦେଖ, ମସ୍ତ ଅଛେ। କେ ଖାଇଛ ବୋଲେ କମେଣ୍ଟ କର, ଦେଖମା କେତେ ଲୋକ୍ ଖାଇଛ। ତ ଦେଖିପାରୁଥିବ ଭାଇ ଲୋକ୍, ଏଟା ଦୁକାନ କେନେ ଯେ। ଏ, ଦେଖ ତ, ମୋର୍ ଗାଏ ହଜି ଯାଇଛେ, ନି ମିଲବାର୍, କେନ୍ତା କରବି? ଇ ଗାଏକେ ଯେ ଖୋଜିଦେବା ନା, ତାକେ 5000 ଟଙ୍କା ଦେବି। ତ ଭାଇ ଲୋକ୍, ଦାଦାର ଗାଏଟେ ହଜିଯାଇଛେ, ଯଦି କେ ଦେଖବ କି କେନେ ଭେଟବ ହେଲେ କଣ୍ଟାକ୍ଟ କରବ। ଦାଦାର ଦେଖି ପକାଅ ଫଟୋଟା। ହେ ଭଗବାନ। ଓ ଆଚ୍ଛା, ଠିକ୍। ତ ଭାଇ ଲୋକ୍, ସବୁ କାମ ସରିଗଲା, ଏଖେନ୍ ଯାଇ ଲାଗ୍‌ବା ଘରକେ। ମୋର୍ BMW ସେନେ ପାର୍କ କରିଥିଲି, ବହୁତ ଲେଟ୍ ହେଇଗଲା ନା ଆଜକା। ତ ଭାଇ ଲୋକ୍, ଫାଇନାଲି ମୁଇଁ ଟାଉନ୍‌ନୁ 1-2 କିଲୋମିଟର ଦୂରକେ ପଲେଇ ଆଇଲିନ। ଆଉ କମେଣ୍ଟ କର ଚୁଟି କେନ୍ତା କାଟିଛେ ଯେ। କାଟବାରଟା ତ ଭଲ୍ ନି କାଟି, ଯେତ୍କି ରେଟ୍ ନେଲା ଯେତ୍କି ତିନ୍ ଲୋକ୍ ଆଇରନ୍ ମାରିଦେତା ପରମାନେଣ୍ଟ ବାଲା 6-7 ମାସ ବାଲା। ଚୁଛା ମାହାଲିଆ ଗଲି ବଡ଼ ଦୁକାନକେ, କାଟିଛେ କେନ୍ତା ଗୁଖିଆ ଲେଖି। ଛୁଟିଆ ମୁଟିଆ ସେଲୁନ୍ ଯାଇଥିଲେ 1500 ଥି କାମ ବନି ଯିତା। ଆଉ ଭୁଲ ସେ ବି ନି ଯାଏ ଏନ୍ତା ବଡ଼ ସେଲୁନ୍‌କେ। ଭାଇ ଲୋକ୍, ଫନି ମୋମେଣ୍ଟ ହେଇଗଲା, ଯେନ୍ ଫଲମୂଲ ଘିନି ଦୁକାନ ହେ, ଦାଦାର କହେଲା ଯେ ମୋର୍ ବଲଦଟେ ହଜି ଯାଇଛେ। ଆଉ ଗହଦି ଗହଦି ଥକି ଗଲି ନ ପୁରା ନି କହ, ପାଡିଲ ମାରି ମାରି ଗହଦି ଗଲି ନ କହ। ଗହଦି ଗହଦି ଥକି ଗଲି ନ ନି। ପାଡିଲ ମାରି ମାରି ଥକି ଗଲି ନ। ସାର୍ଟ ପୁରା ଭିଜି ଗଲା ନ, ଲେକିନ୍ ନି ଦିଶବାର ତୁମକେ, ଭିତରୁ ଭିତରୁ ଭିଜିଛେ। ତ I Hope କି ଭିଡ଼ିଓ ତୁମକେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଏନ୍ତା ଭିଡ଼ିଓ ଆଗକେ ଦେଖବାର୍ ଲାଗି। ବାଏ।